ଫେର୍ ଥରେ ମୁଇଁ ପହଞ୍ଚି ଗଲି ବରପାଲିକେ। ଆଉ ବର୍ତ୍ତମାନ ମୁଇଁ ଅଛେ ବିକାଶ ଆଜ୍ଞାଙ୍କର ଘରେ। ଆଉ ଷ୍ଟକ୍ କେନ୍ତା କାଣା ଅଛେ, ସବୁ କିଛି ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ ହିଁ ତ ଆପଣମାନେ ଜାନି ପାରବେ। ବାକି ଦେଖୁନ୍, ଆଜିର ଷ୍ଟକ୍ ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ଛଅଟା ଥାପି ଆସିଛେ। ତ ଟିକେ ଡିଟେଲରେ ବୁଝମା। ପହେଲା ଆଜ୍ଞାଙ୍କର ସାଙ୍ଗେ ଭେଟଘାଟ ହେଇଯିମା। ସବୁଠାନୁ ପହେଲା ତ ଆଜ୍ଞାକୁ ମୋର୍ କଡ଼ା ଜୁହାର ଆଜ୍ଞା। ନମସ୍କାର। ଭଲ ଅଛନ୍ ଆଜ୍ଞା? ବହୁତ ଭଲ। ତ ନୂଆ ବରଷ ଆଉ ଖ୍ରୀଷ୍ଟମସ ପୁରାପୁରି ପାଖକେ ପହଞ୍ଚି ଯାଇଛେ, ତାର ସାଙ୍ଗେ ସାଙ୍ଗେ ବିହାର ଲଗନ ମାନେ ବି ଷ୍ଟାର୍ଟ ହେଇ ସାରିଛେ। ହଁ। ତ ଆଜି ଇ ଭିଡିଓରେ କେନ୍ତା କଲେକ୍ସନ ରହେବା? ଆଜି ବିହା କରିବା ଲାଗି ଦେଖମା, ସବୁ ଜୁଡ଼ା ଜୁଡ଼ା ଦେଖମା ପୁରା। ହଁ। ହେଟା, ଆଉ ପୁରା ୟୁନିକ୍ ଡିଜାଇନ ମାନେ ଦେଖମା। ବାପ ରେ ବାପ, ଖାଲି ୟୁନିକ୍ ଦେଖମା। ୟୁନିକ୍ ଡିଜାଇନ ଦେଖମା। ଯେନ୍ କଲେକ୍ସନ କେନ୍ସି ଠାନେ ଦେଖବାକେ ନାଇଁ ମିଲେ। ନାଇଁ ମିଲେ। ହଁ। ତ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ, ଆପଣମାନେ ଲାଇକ୍ କରବେ, ସେୟାର କରବେ, ଆର୍ ଚ୍ୟାନେଲ ଥି ଯଦି ନୂଆ ଅଛନ୍, ନୂଆ ନୂଆ ଭିଡିଓ ଅପଡେଟ୍ ପାଇବାକେ ଚାହୁଁଛନ୍, ତ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ହେଲେ ଆଜ୍ଞା, ଆଜି ଟିକେ ଉଞ୍ଚା ଦାମରୁ ଆରମ୍ଭ ହେବା କି ଟିକେ ଲୋଏଷ୍ଟ ନୁ ଷ୍ଟାର୍ଟ ହେବା? ଆଜି ଲୋ ରୁ ହାଇଏଷ୍ଟ ଯିମା। ଆଚ୍ଛା, ଆଜି ବି ଜୁଡ଼ା ଜୁଡ଼ା ରହେବା? ଜୁଡ଼ା ଜୁଡ଼ା ରହେବା ସବୁ। ବିହା କରିବା ସିଜନ ହେଲା ନା, ଖାଲି ଜୁଡ଼ା ଜୁଡ଼ା ଦେଖମା ପୁରା। ବୋଇଲେ ଶସ୍ତା ମହଙ୍ଗା ସବୁ ଜୁଡ଼ି ମିଲବା? ଆଇସାର ମାଇସାର ସବୁ ସାଥ ଦେଖାମା ଆଜି। ଚଲୋ, ଠିକ୍ ହେ, ତ ଷ୍ଟାର୍ଟ କରୁନ୍ ଭିଡିଓକେ। କେନୁ ଷ୍ଟାର୍ଟ କେନୁ ହେବା? ଲୋ ନୁ କି ହାଇ ନୁ ହେବା? ଲୋ ରୁ ହେବା, ଆମର ପାଖେ ତ 700 ରୁ ଆରମ୍ଭ ଅଛେ। ଆଚ୍ଛା। ହେଲା, ବୋଇଲେ ହେଟା ସବୁ ଥର ଦେଖା ହଉଛେ, ହଁ। ହେଟା ନା ଦେଖୁଁ। ହଁ। ସେ 1800 ବାଲା ବି ଅଛେ, ଦେଖା ନାଇଁ। କିଛି ନୂଆ ଆସିଛି? କିଛି ନୂଆ ଡିଜାଇନ ଦେଖାମା। ଚଲୋ, ଠିକ୍ ହେ, ଷ୍ଟାର୍ଟ କରୁନ୍, ଜଲଦି କରୁନ୍, ଏକ୍ସାଇଟମେଣ୍ଟ କେ କଣ୍ଟ୍ରୋଲ କରବାଟା ମୁସ୍କିଲ ହେ। ଠିକ୍ ଅଛି। ଦେଖୁନ୍, ଆଜ୍ଞାକର କଲେକ୍ସନ। ମେହେନ୍ଦି କଲର। ମେହେନ୍ଦିରେ ଖଇରିଆ କଲରରେ ଦେଖୁନ୍, ଗୁଟେ ନୂଆ ଡିଜାଇନରେ କଲେକ୍ସନ ଆପଣମାନେ ଇଟା ଦେଖୁଛନ୍। ପୁରା ଶାଢ଼ୀର ଲୁକ୍ ଦେଖୁନ୍, ପୁରା କ୍ୱାଲିଟି ବେସ୍‌ରେ ଅଛେ। ଆପଣମାନେ ଆସୁନ୍, ଚେକ୍ କରି ଯାଉନ୍, ତାର ବାଦେ କହେବେ ଆଜ୍ଞାକର କ୍ୱାଲିଟି କେନ୍ତା ଅଛେ। 120 ନମ୍ବର ସୂତା ଆଜ୍ଞା, ଆଜ୍ଞା। ପୁରା 2500 ଟଙ୍କା ପଡ଼ବା। ପୁରା 2500। 2500। ତ ଆଜି ଷ୍ଟାର୍ଟିଂ ରହେବା 2500। 2500। ବାକି ଆପଣଙ୍କର ଷ୍ଟାର୍ଟିଂ ପ୍ରାଇସ୍ ହଉଛେ 700। 700 ରୁ ଆରମ୍ଭ। ବଢ଼ିଆ, ବଢ଼ିଆ, ଠିକ୍। ଏଟା ବି ଜୁଡ଼ା ମିଳିବା ଆପଣଙ୍କୁ। ଆଚ୍ଛା, ଚଲୋ, ଠିକ୍ ହେ। ତ ଆଜି ଆମେ ଖାଲି ଭେରାଇଟି ଦେଖମା। ଆଉ ୟୁନିକ୍ ଦେଖମା। ୟୁନିକ୍। ୟୁନିକ୍ ଦେଖମା। ୟୁନିକ୍। ଏ ଦେଖୁନ୍ ଭେରାଇଟି। ଦେଖି ପାରୁଛନ୍ କଲେକ୍ସନ କେନ୍ତା ହେଇଛେ, ବିହା ଲଗନ କାଣା, ଇଟା ତ ମ୍ୟାରେଜ ପାର୍ଟି ମାନକୁ ପିନ୍ଧି ଗଲେ ବି ଏକ ନମ୍ବର ରହେବା। ଦେଖୁନ୍ ଭେରାଇଟି କେନ୍ କିସମ ହେଇଛେ। ଆଞ୍ଚଲ, ବଡି ସବୁ ଦେଖୁନ୍। ଧଡ଼ି କେନ୍ତା ଡିଜାଇନ କରାହେଇଛେ ଦେଖୁନ୍। ଟିକେ ପାଖୁ ଦେଖିଦେମା। ଆରେ ବାପରେ, ମହଙ୍ଗା ଶାଢ଼ୀ ଲେଖେ ଡିଜାଇନ ହେଇଛେ। ଡିଜାଇନ ଅଛି। ଏଇଟା ମାତ୍ର 2400 ପଡ଼ବା। 2400? ଏଇଟା ବି ଜୁଡ଼ା ମିଳିବା ଆପଣଙ୍କୁ। ଆଚ୍ଛା, ଆଚ୍ଛା। ଚଲୋ, ଠିକ୍ ହେ। ତ ଆଜି ସବୁ କଲେକ୍ସନ ଜୁଡ଼ି ହିସାବେ ମିଲବା ଆଉ ୟୁନିକ୍ କଲେକ୍ସନ ମିଲବା। ମୁଇଁ ଆସି ଯାଇଛେ ଆପଣମାନଙ୍କୁ କଲେକ୍ସନ ଦେଖାବାର ଲାଗି ବରପାଲିକେ। ଦେଖୁନ୍ ଭେରାଇଟି। ଡାଇରେକ୍ଟ ବରପାଲିରୁ ହୋଲସେଲ ଘରୁ ଆପଣମାନେ ଦେଖୁଛନ୍। ଦେଖୁନ୍, ଆଞ୍ଚଲ କେତେ ବଡ଼ ଅଛି। क्या बात है। ତ ଇଟା ଆମକୁ ଲଗାବେ? ଏଇଟା ଆଜ୍ଞା 2500 ଟଙ୍କା। 2500 ଟଙ୍କା। 2500। ବଢ଼ିଆ। 120 ନମ୍ବର ସୂତାରେ। 120 ନମ୍ବର ସୂତାରେ। 120 ନମ୍ବର ସୂତାରେ। ତ ଦେଖମା, ଆଜି କମ ସେ କମ ନାଇଁ ହେଲେ ବି 150 ରୁ 200 କଲେକ୍ସନ ଦେଖାବାର ମୋର ଟାର୍ଗେଟ ହେ। ଭିଡିଓ ଟିକେ ଲେନ୍ଥି ହେବା, ମାଫ କରବେ। ବାକି ଆଜି ଭିଡିଓରେ ବହୁତ ଖାସ ଖାସ କଲେକ୍ସନ ମାନେ ଦେଖା ହେବା। ଦେଖୁନ୍, ହାଫ ହାଫ ପେରେ ପେରେ। ଏ ଦେଖୁନ୍। ଦେଖୁନ୍, ଆଞ୍ଚଲ ବି ଦେଖୁନ୍। ବଢ଼ିଆ, ମସ୍ତ କଲେକ୍ସନ ହେଇଛେ। ଇଟା ଆମକୁ ଲଗେଇ ଦେବେ। ଇଟା 2400 ଲାଗବା। 2400 ଟଙ୍କା। 2400 ଲାଗବା। 2400 ପୁରା ହୋଲସେଲ ଦାମ। ପୁରା ହୋଲସେଲ ଏଟା। ଚଲୋ, ଠିକ୍ ହେ। କପଡ଼ା ବି ପୁରା ବହୁତ ଭଲ ବାହାରବା ଏଟା। ଏଟା ଆମର ପାଖେ ପାଞ୍ଚ ପିସ୍ ଅଛି। ପାଞ୍ଚ ପିସ୍? ପୁରା। ଇଟା ଆମକୁ ପାଞ୍ଚ ପିସ୍ ମିଲବା? ପିସ୍ ମିଲବା। ବାପ ରେ ବାପ। ଏ ଦେଖୁନ୍, ଆଜ୍ଞା ଘରେ ଆପଣମାନେ ଭାବୁଥିବେ ସୋଚ୍ ଫାଙ୍କି ନଉଛନ୍, ଦେଖୁନ୍, ପାଞ୍ଚ ପାଞ୍ଚ ପିସ୍। ପାଞ୍ଚ ପିସ୍। ଫାଇନ୍ ଫାଇନ୍ ସୂତାରେ। ଆଚ୍ଛା, ଗଲା ପାଞ୍ଚ ପିସ୍। ପାଞ୍ଚ ପିସ୍। ଏ ଦେଖୁନ୍, ଇଟା ବି ପାଞ୍ଚ ପିସ୍ ଅଛେ। ଇଟା ବି ପାଞ୍ଚ ପିସ୍ ଅଛି। ଆପଣମାନେ ଇହାଦେ ଯେନ୍ଟା ଦେଖିବେ, ଇଟା ବି ପାଞ୍ଚ ପିସ୍ ଅଛେ। ପିସ୍ ଅଛି। ଏ ଦେଖୁନ୍ ଭେରାଇଟି, ବାପ ରେ ବାପ, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍। ତ बनता है ଗୁଟେ ଗୁଟେ ଲାଇକ୍, ଜଲଦି ଜଲଦି କରିଦଉନ୍ ଲାଇକ୍ ଆଉ ସେୟାର କରିଦଉନ୍, ସେୟାର ଜଲଦି ଜଲଦି ଗାଁ ପଡ଼ା ସହର ସବୁଠାନେ। ଲମ୍ବା ଚଉଡ଼ା ବି ଆସବା ଆଜ୍ଞା। ପୁରା ଶାଢ଼ୀ ବି ବହୁତ ଭଲ ରହେବା, 120 ନମ୍ବର ସୂତା। ଆମର ଲାଗି ରେଟ୍ ରହେବା? ଇଟା 2550 ଟଙ୍କା। 2550 ଟଙ୍କା। ଇଟା ବି ଆପଣଙ୍କୁ ପାଞ୍ଚ ପିସ୍ ମିଳିବେ। ପାଞ୍ଚ ପିସ୍। କହିଦେମୁ, ଦେଖୁନ୍। ଦେଖୁନ୍, ଖାଲି କହେଲେ ନାଇଁ ହୁଏ, ଆଜ୍ଞା କରି ଦେଖଉଛନ୍ ବି ଦେଖୁନ୍। ପାଞ୍ଚ ପିସ୍ ମିଳିବେ, ଇଟା ବି। ପୁରା ପାଞ୍ଚ ପିସ୍। ମିଳିଯିବା। ବଢ଼ିଆ। ଦେଖମା ନେକ୍ସଟ କଲେକ୍ସନ, ଦୁହିଟା ଭଲ୍ ଲାଗୁଛେ। ଦେଖୁନ୍। ଆରେ, ଇଟା ଅଛେ ତିନ୍ ପିସ୍। ଏ ତିନ୍ ପିସ୍ ଅଛେ। ତିନ୍ ପିସ୍ ଅଛେ। ତଲେ ଅଛେ। ତଲେ ବି ଅଛେ ନାଇଁ କେଁ? ହଁ, ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ମୁଇଁ ଆଇଲା ବେଲେ ଦେଖିଲି ଆଜ୍ଞାକର ତଲର୍ ଘରେ କଷ୍ଟମର ଅଛନ୍, ତ ସେନେ ବି ଶାଢ଼ୀ ଦେଖା ଚାଲିଛେ। ଆଉ ଇଟା ଟିକେ ଫ୍ରି ଅସୁବିଧା ନାଇଁ ହୁଏ ବୋଲି ଘରର ଉପରେ ଇଟା ଭିଡିଓ ଚାଲିଛେ। ଇଟା କେତେ କହୁଛନ୍? ବହୁତ ଡିମାଣ୍ଡିଂ ଶାଢ଼ୀ। ଇଟା 2400 ଟଙ୍କା। ମାତ୍ର? ମାତ୍ର। ଇଟା ଏ ଦେଖୁନ୍। ଯେତେ ପିସ୍ କହିବେ ଆପଣଙ୍କୁ ମିଲିଯିବା ଏଟା। ମିଲିଯିବା? ମିଲିଯିବା। ୟା ଚାର୍ ପିସ୍ ଅଛେ। ଆଚ୍ଛା। ବାକି ଆପଣ ଯେତେ ପିସ୍ କହିଲେ ମିଲିଯିବା। ମିଲିଯିବା, 2400 ଟଙ୍କା। ହଁ, 2400 ଟଙ୍କା। ଯୋଡ଼ା। ଏ ଦେଖୁନ୍, ଯୁଡ଼ି ଯୁଡ଼ି ହିସାବେ ରହେବା। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍। ଇଟା ବି କଲର ଅପସନ ବି ମିଲିଯିବା ଆପଣଙ୍କୁ। କଲର ଅପସନ ମାନେ ମିଲିଯିବା। ମିଲିଯିବା, ଦେଖୁନ୍। ଆଚ୍ଛା, ଦେଖୁନ୍। ଅରେଞ୍ଜ କଲରରେ। ଇଟା ଅରେଞ୍ଜ କଲରରେ। ଦେଖୁନ୍, ଆପଣମାନଙ୍କୁ ଆଉ ସ୍କ୍ରିନଶଟ ପଠା ନାଇଁ ଲାଗି, ଇଟା ଫୁଲ ଫଟୋ ଦେଉନ୍ ବୋଲି ଆଜ୍ଞା କରି ପୁରା ଫୁଲ ଦେଖଉଛନ୍। ବଡି ସାଇଡ୍, ମୁହଁ ସାଇଡ୍ ସବୁ ଫୁଲ ଦେଖଉଛନ୍। ଏଟା ବି ଆପଣଙ୍କୁ ଯୁଡ଼ା ମିଲିଯିବା। ମିଲିଯିବା। ହଁ, ଏଟା ଆପଣଙ୍କୁ 2450 ଟଙ୍କା ଲାଗବା। 2450। କଲର ହିସାବେ ଡିଫରେନ୍ସ ଅଛି ଏଠି। ଆଚ୍ଛା, ଆଚ୍ଛା, ଠିକ୍ ଅଛି। 50 ଟଙ୍କା ଖାଲି ଅଧିକା। ଏଟା ବି ଯୁଡ଼ା ମିଲିଯିବା। ଯୁଡ଼ା ମିଲିଯିବା। ଦେଖୁନ୍, ଇ କଲେକ୍ସନ କେନ୍ତା ହେଇଛେ, ଇ କଲେକ୍ସନ କେନ୍ତା ହେଇଛେ ଆପଣମାନେ ଦେଖୁନ୍। ତ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ ହିଁ ତ ଆପଣମାନେ ଜାନି ପାରବେ ଆଜି ବିକାଶ ଆଜ୍ଞା ଘରେ କେନ୍ତା କଲେକ୍ସନ ଆନିଛନ୍। ଦେଖୁନ୍, ପ୍ରଜାପତି ଡିଜାଇନ ରହୁଛେ ଆଉ ଟେରାକୋଟା ଡିଜାଇନ ରହୁଛେ। ଧଡ଼ିର ବାନ୍ଧ ଦେଖୁନ୍ କେନ୍ତା ହେଇଛେ। ଆଞ୍ଚଲ। ଆଞ୍ଚଲ ବାନ୍ଧ ଦେଖୁନ୍ କେନ୍ତା ହେଇଛେ। ଇଟା ଆମର ଲାଗି କେତେ ଲଗାବେ? ମାତ୍ର 2600 ଲାଗ୍ବା। 2600 ଟଙ୍କା। ଏଟା ବି ଯୁଡ଼ା ମିଲିବା ଆପଣଙ୍କୁ। ଏଟା ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍ ବାଲା। ଏଟା ଗୁଟେ ଅଛେ ତାର ବ୍ଲାଉଜ ପିସ୍ ବାଲା। ଆଚ୍ଛା, ଏଟା ବ୍ଲାଉଜ ପିସ୍ ବାଲା। ଟିକେ ଟିକେ ବିସ୍ତାର ହିସାବେ ଦେଖାବେ ଟିକେ। ଡିମାଣ୍ଡିଂ କଲର ଏଟା। ଡିମାଣ୍ଡିଂ କଲର ରାମା ଗ୍ରୀନ। ହଁ। ଏଟା ତ କହେବାକେ ନାଇଁ ପଡ଼େ, ସମସ୍ତେ ଜାନିଛନ୍। ଡିମାଣ୍ଡରେ ଅଛେ ଆଉ ଟ୍ରେଣ୍ଡରେ ଅଛେ ଇହାଦେ ରାମା ଗ୍ରୀନ, ଫୁଲ ଟ୍ରେଣ୍ଡରେ ଅଛେ। ଦେଖୁନ୍, ଯେନ୍ତା ବି ଶାଢ଼ୀ ହେଇଥାଉ, ରାମା ଗ୍ରୀନ ଯଦି ଅଛେ ତ ଝକାସ ଲାଗ୍ସି। ପୁରା କହିକି ନା ଦେଖୁନ୍। ବ୍ଲାଉଜ ପିସ୍ ଅଛେ। ଏଟା 3100 ପଡ଼ବା ଆପଣଙ୍କୁ। 3100। 3100 ପଡ଼ବା ଏଟା। ବଢ଼ିଆ, 3100 ରହେବା ଆମର ଲାଗି। ଓରେ ବାପ ରେ ବାପ, ଶାଢ଼ୀ ଦେଖୁନ୍, ଶାଢ଼ୀ କେନ୍ତା ହେଇଛେ ଦେଖି ପାରୁଛନ୍, ପୁରା ଦିଲ ଖୁଶ କଲେକ୍ସନ ହେ। ମହଙ୍ଗା ମହଙ୍ଗା ଶାଢ଼ୀ ଫେଲ୍ ମାରି ଯିବା, ହାର ମାନି ଯିବା। ଡିଜାଇନ ଦେଖୁନ୍, ସାନ ଶାଢ଼ୀ କେନ୍ କିସମେ ହେଇଛେ। ଦେଖୁନ୍, ପରଫେକ୍ଟ ମ୍ୟାଚିଂ ହେଇଛେ। ଆର୍ ଇଟା କେତେ କହୁଛନ୍? ଏଟା 2400 ମାତ୍ର। ଦେଖୁନ୍। 2400। 2400 ଟଙ୍କା ରହେବା। ଯୁଡ଼ା ମିଲିବା ଆପଣଙ୍କୁ। ସବୁ ଇନ ଯୁଡ଼ା ଯୁଡ଼ା ମିଲିବା। ଯୁଡ଼ା ଯୁଡ଼ା ମିଲିଯିବା। ଠିକ୍। ଦେଖମା ଆଉ କେନ୍ କଲର ବାହାରିବା? ପର୍ପଲ। ପର୍ପଲରେ ରେଡ୍, ହ୍ୱାଇଟ୍, ବ୍ଲାକ୍ କମ୍ବିନେସନରେ ଦେଖୁନ୍। ବହୁତ ସୁନ୍ଦର କଲର କମ୍ବିନେସନରେ ଶାଢ଼ୀଟେ ଆନିଛନ୍, ଆଉ ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖି ପାରୁଛନ୍। ଆର୍ ଆଞ୍ଚଲ ସାଇଡ୍‌ଟା ବି ଦେଖିଦେମା। ବଡ଼ ଆଞ୍ଚଲ ରହୁଛେ। ଭିତର ସାଇଡ୍ ଫୋଲ୍ଡ ହେଇଛେ ନି? ହଁ। ଆଚ୍ଛା। କେତେ? 2500। 2500। 2500। 2500 ରହେବା। ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ବାଲା। ଏଟା ବ୍ଲାଉଜ ପିସ୍ ବି ମିଲିଯିବା ଆପଣଙ୍କୁ। ଠିକ୍। ଦେଖମା ଡିଜାଇନ ଭେରାଇଟି ମାନେ କାଣା ଆନିଛନ୍ ନୂଆ ବର୍ଷ ଲାଗି, ଖ୍ରୀଷ୍ଟମସ ଲାଗି, ବିହା ଲଗନ ଲାଗି। ଦେଖୁନ୍, ଆପଣମାନେ ମଲ୍ଟି ସପିଂ କରି ପାରବେ, ମଲ୍ଟି ସପିଂ। ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଏଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଦେଖୁନ୍ ଭେରାଇଟି। ଆଚ୍ଛା। ଆପଣଙ୍କୁ 2800 ପଡ଼ବା ଖାଲି। 2800 ଟଙ୍କା। ବ୍ଲାଉଜ ପିସ୍ ବାଲା 2800 ପଡ଼ବା। ବ୍ଲାଉଜ ପିସ୍ ବାଲା 2800 ଟଙ୍କା। ଠିକ୍। ଆର୍ ଦେଖୁନ୍, ଆଉ ଗୁଟେ ଭେରାଇଟି। ଭେରାଇଟି ଦେଖୁନ୍, ପାଖୁ ଦେଖାମି ଆପଣଙ୍କୁ। କାମ ପୁରା ଦେଖୁନ୍ କେତେ ସଫା ସଫା ହେଇଛେ। ଇନର କ୍ୱାଲିଟି ଇଟା ହିଁ ହେ ଯେ ଆଜ୍ଞା ଘରେ ପୁରା ସଫା କାମ କଲେକ୍ସନ ଆନସନ୍, ଆଉ ପୁରା ଅରିଜିନାଲ ଫାଇନ୍ ସୂତାରେ ଶାଢ଼ୀ ମାନେ ଆନସନ୍। ଦେଖୁନ୍, ଆଞ୍ଚଲ ବି ଦେଖୁନ୍ ତା। କେତେ କହୁଛନ୍ ଏଟା? ଏଟା ମାତ୍ର 2850 ଟଙ୍କା। 2850 ଟଙ୍କା। 120 ନମ୍ବର ସୂତାରେ। ସବୁ? ସବୁ 120 ନମ୍ବର ସୂତାରେ। ନେକ୍ସଟ କଲେକ୍ସନ ଦେଖମା, ଆମର ସାଙ୍ଗେ ଜୁଡ଼ି ହେଇଥନ୍। ବାପରେ ବାପ, ଯେତ୍କି କଲେକ୍ସନ ଅଛେ, କଭର କରବାଟା ମୁସ୍କିଲ ହେ, ଫେର୍ ବି ଯାହା ସମ୍ଭବ ହେବା, ମୁଇଁ ପକ୍କା କଭର କରମି। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍ କେନ୍ତା ଲାଗୁଛେ, ଦେଖି ପାରୁଛନ୍, ସପ୍ଟା ସହିତ ଇ ଶାଢ଼ୀ ଆସୁଛେ। ଆର୍ ଦେଖୁନ୍ ଇତାର ଆଞ୍ଚଲ ସାଇଡ୍ ପୁରା ପାଖୁ ଦେଖି ଦଉନ୍। କେତେ ଲଗଉଛନ୍ ଇଟା? ଇଟା 2600 ଲାଗ୍ବା। 2600। 2600। ଇଟା ବି ଯୁଡ଼ା ମିଳିଯିବା ଆପଣଙ୍କୁ। ହଁ, ସବୁ ଯୁଡ଼ା ଯୁଡ଼ା। ଠିକ୍। ଆର୍ ଆମେ ଥାନ କଲେକ୍ସନ ଦେଖମା ଇହାଦେ। ଥାନ କଲେକ୍ସନ। ଚଲୋ, ଠିକ୍ ହେ। ବାକି ବହୁତ ସାରା ନୂଆ ନୂଆ ଷ୍ଟକ୍ ମାନେ ଅଛେ, ଆମେ ସବୁ କଲେକ୍ସନ ଟିକେ ଟିକେ କଭର କର୍ମା। ଥାନ କଲେକ୍ସନ ଦେଖମା, ଏଥର କାଣା ନୂଆ ଆନିଛନ୍। ଆଜ୍ଞା, ଏଇଟା ଗୋଟେ କେନ୍ତା ଡିଜାଇନ ଉପରେ ଆନିଛନ୍? ଦେଖୁନ୍, ଏଇଟା ଡିମାଣ୍ଡିଂ କଲର ହେ। ଡିମାଣ୍ଡିଂ କଲର ତ ଆଏ, ବାକି ଡିଜାଇନ ଦେଖୁନ୍ କେନ୍ କିସମେ ହେଇଛେ। ମୋର୍ ହିସାବେ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ, ଆଏଜ୍ ଇଟା ବରପାଲିରୁ ବିକାଶ ଆଜ୍ଞାକର ଘରୁ ଫାର୍ଷ୍ଟ ଟାଇମ୍ ଦେଖୁଥିବେ। ମଠା କଲରରେ ଆପଣଙ୍କୁ ଖଇରିଆ କଲରରେ ମିଲୁଛେ। ଏ ଦେଖୁନ୍, ମସ୍ତ କଲର କମ୍ବିନେସନ। ପୁରା 120 ନମ୍ବର ସୂତା। ପୁରା 120 ନମ୍ବର ସୂତା। ଏ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ ଏଥିରେ। ବ୍ଲାଉଜ ପିସ୍ ବି ଅଛେ। ଏଇଟା ଆପଣଙ୍କୁ 3200 ଟଙ୍କା ଲାଗ୍ବା। 3200 ଟଙ୍କା। 3200 ଟଙ୍କା। ଏଇଟା ବି ଯୁଡ଼ା ମିଳିଯିବା। ଯୁଡ଼ା ମିଳିଯିବା। ସବୁ ଯୁଡ଼ା ଯୁଡ଼ା। ତ ମୁଇଁ ଇଟା ହିଁ ରେକମେଣ୍ଡ କରମି, ବରପାଲିରୁ ଯଦି ଶାଢ଼ୀ ଘିନବାକେ ଚାହୁଁଛନ୍ ତ ନିଶ୍ଚିତ ଭାବେ ଅଧିକାରୁ ଅଧିକା ମାତ୍ରାରେ ଏ ଶାଢ଼ୀଟା ଆମର ପାଖେ ଷ୍ଟକ୍ ନାଇଁ ରହେ, ସରି ସବୁ। ଇଟା ଷ୍ଟକ୍ ନାଇଁ ରହେ। ଷ୍ଟକ୍ ନାଇଁ ରହେ, କେବେ ନାଇଁ। ଅଧିକାରୁ ଅଧିକା ମାତ୍ରାରେ ବିକାଶ ଆଜ୍ଞାକର ଘରକେ ଭିଜିଟ କରୁନ୍। ଆର୍ ଇ କଲେକ୍ସନ ତ ଯେନ୍ତା ହେଇଛେ, ଆଜ୍ଞା କରି ବତଉଛନ୍, ଷ୍ଟକ୍ ନାଇଁ ରହେ ଇ ଶାଢ଼ୀ। ଯେତ୍କି ଡିମାଣ୍ଡିଂ ହେ। ପିଓର 120 ସୂତା। ପିଓର 120 ସୂତାରେ। ଆଉ ଦେଖୁନ୍, ବୁନେଇ ବି ମାନେ ପୁରା ପରଫେକ୍ଟ ହେଇଛେ, ବିଲକୁଲ ବି ଚଲକି ନାଇଁ। ଇଟା 3300 ଟଙ୍କା ଲାଗବା। 3300 ଟଙ୍କା ରହେବା। ଯୁଡ଼ା ମିଲିଯିବା। ଡବଲ ପେୟାର ମିଲିଯିବା। ଠିକ୍। ନେକ୍ସଟ, ନେକ୍ସଟ, ନେକ୍ସଟ ଆମେ ଗୁଟେ ପରେ ଗୁଟେ ସବୁ କଲେକ୍ସନ ଦେଖମା। ଦେଖୁନ୍ ଇ ଶାଢ଼ୀ। ଦେଖିପାରୁଛନ୍ ପୁରା ଲୁକ୍ ଆର୍ ପୁରା ଶାଢ଼ୀର କାମ କିଛି ଆପଣଙ୍କୁ ଇ ହିସାବେ ମିଲିଯିବା। ଆର୍ ଆଞ୍ଚଲ ସାଇଡ୍ଟା ବି ଦେଖିଦଉନ୍, ଫଟୋ ନଉଥିବେ ଲେକିନ୍ ଭୁଲବେ ନାଇଁ, ଦେଖବାର ସୁରେ ସୁରେ ପାସରି ନାଇଁ ନେବେ। ଆଚ୍ଛା। ଆପଣଙ୍କୁ 3200 ଟଙ୍କା ଲାଗବା। 3200 ଟଙ୍କା ଲାଗବା। 3200 ଟଙ୍କା। ବାକି ଶାଢ଼ୀରେ ଆପଣଙ୍କୁ 80 ମିଟର ବ୍ଲାଉଜ ପିସ୍ ଦେସି। ଇନେ 1 ମିଟରରେ ବି ବେଶୀ ଅଛେ, ଦେଖୁନ୍। କେତେ ଲମ୍ବା ଅଛେ ଦେଖୁନ୍ ବ୍ଲାଉଜ ପିସ୍ଟା ଆପଣ। ଆଚ୍ଛା, ଆଚ୍ଛା। ଦେଖୁନ୍ କେତେ ଲମ୍ବା ଅଛେ। ମାନେ 80 ସିଏମ୍ ରୁ ବି ଅଧିକା ବ୍ଲାଉଜ ପିସ୍ ରହୁଛେ। 1 ମିଟର, ହଁ। 1 ମିଟର ବ୍ଲାଉଜ ପିସ୍। ହଁ। ଆରେ ବାପ ରେ ବାପ। ବଡ଼ା ମୁସ୍କିଲ କଥାଟେ ଆଜ୍ଞା କରି କହେଲେ। ଯୁଡ଼ା ଅଛି ତାମାନେ। ଯୁଡ଼ା ଅଛି। ଯୁଡ଼ା ଅଛି। ଠିକ୍। ଯୁଡ଼ା ଅଛି। ସବୁ ଯୁଡ଼ା ରହେବା। ଏଟା କଲର ଅପସନ ବି ମିଲିଯିବା ଆମର ପାଖେ। ମିଲିଯିବା। ହଁ। ଏଟା ବ୍ଲୁ କଲର, ଏଟା ବ୍ଲାକ୍ କଲର ଦେଖା। ଆଚ୍ଛା, ହେଇ ଡିଜାଇନ ଆଏ ନି କି? ଆଚ୍ଛା, ଦେଖୁନ୍, ଇଥି 80 ସିଏମ୍ ଛାଡ଼, ପୁରା 1 ମିଟରର ଆପଣଙ୍କୁ ବ୍ଲାଉଜ ପିସ୍ ମିଲବା। ଦେଖୁନ୍, ଯଦି ନାନୀ ବହେନ ଟିକେ ମୁଟା ମୁଟି ହେଇ ଅଛନ୍, ତ ତାହାକୁ ଅସୁବିଧା ନାଇଁ ହୁଏ। ପୁରା 1 ମିଟର ମାନେ ପରଫେକ୍ଟ ହେବା, ନାଇଁ କେଁ? ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ଅଛି, ପୁରା ଲମ୍ବା ଅଛି ପୁରା। ପୁରା ଲମ୍ବା ଅଛି। ଲମ୍ବା ଅଛି। ବଢ଼ିଆ। ଏଟା ସେମ୍ ରେଟ୍ ହେ, 3200 ଟଙ୍କା। ହେଇ ସମାନ ହେ। ଏଟା କଲର ଅପସନ ଫେର୍ ମିଲିଯିବା। ମିଲିଯିବା। ରେଡ୍ କଲରଟେ ଆସିଯିବା। ଆଚ୍ଛା, ଆଚ୍ଛା, ଟିକେ ରେଡ୍ କଲର ଆସୁଛେ, ନାଇଁ କେଁ? ହଁ। ଆଚ୍ଛା, ଠିକ୍। ଦେଖୁନ୍। ଗ୍ରୀନ୍ ଧଡ଼ି, ଦେଖୁନ୍। ଦେଖୁନ୍, ପୁରା ଲୁକ୍ ଚେଞ୍ଜ ହେଇଯାଉଛେ। ଇଥି ବି 1 ମିଟର ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା। ମିଲିଯିବା ପୁରା। ଆଉ ସେଇ ସମାନ ରେଞ୍ଜ ରହେବା କି? ସମାନ ରେଞ୍ଜ। ସମାନ ରେଞ୍ଜ। ଦେଖୁନ୍, କଲର ଲାଗି ଲୁକ୍ ପୁରା ଚେଞ୍ଜ ହେଇଯାଉଛେ। ଆପଣଙ୍କୁ କେନ୍ଟା ଭଲ୍ ଲାଗୁଛେ, ଡିସାଇଡ୍ କରୁନ୍। ଏଟା ବି 3200 ଟଙ୍କା। 3200। ଠିକ୍। ଦେଖୁନ୍, ଆଉ ଗୁଟେ। ଦେଖୁନ୍, ନୂଆ ଡିଜାଇନ କଲେକ୍ସନ। ନୂଆ ଡିଜାଇନ କଲେକ୍ସନ ଦେଖୁନ୍। ଦେଖୁନ୍ ପୁରା। ପିଓର 120 ନମ୍ବର ସୂତାର ପୁରା। ପିଓର 120 ନମ୍ବର ସୂତାରେ, ନାଇଁ କେଁ? ଠିକ୍। ଦେଖୁନ୍, ଭେରାଇଟି ମାନେ, କଲେକ୍ସନ ମାନେ, ଏ ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍, ଫୁଲ୍ ସ୍କ୍ରିନରେ କେନ୍ତା ଦିଶୁଛେ, ଦେଖିପାରୁଛନ୍ ତ? ମୋବାଇଲକେ ମୁଇଁ ଟିକେ ଷ୍ଟେବଲ୍ କରି ଦଉଛେ। ଦେଖୁନ୍, ଆଞ୍ଚଲ କେତେ ବଡ଼ ଅଛେ ଏବେ ଦେଖୁନ୍ ପୁରା। ଆଚ୍ଛା, ଆଚ୍ଛା, ଇଟା କେତେ କହୁଛନ୍? ଏ 3700 ଟଙ୍କା। 3700 ଟଙ୍କା। ପିଓର 120 ନମ୍ବର ସୂତା ପୁରା। ଏଟା ବି ଆପଣଙ୍କୁ ଯୁଡ଼ା ମିଳିଯିବା ସବୁ। ମିଳିଯିବା। ମିଳିଯିବା ଯୁଡ଼ା। ଠିକ୍, ଆମେ ନେକ୍ସଟ ଭେରାଇଟି ଦେଖମା, ଆଉ କାଣା ଆସିଯିବା। ରାମା ଗ୍ରୀନ୍ ରେ। ମନ୍ ତ ଭରବାର ନାଇଁ, ଯେତେ କଲେକ୍ସନ ଦେଖିଲେ ବି ଆଜ୍ଞା ଘରେ ଯେନ୍ତା ଯେନ୍ତା ଭେରାଇଟି ମାନେ ଆନୁଛନ୍, ଦେଖୁନ୍। ନୂଆ ଡିଜାଇନ ଦେଖୁନ୍। ଆଜ୍ଞାକର କ୍ୱାଲିଟିର ଲେଭେଲ କିଛି ଗୁଟେ ଅଲଗ ଅଛେ। ଆପଣମାନେ ଇନେ ଭିଜିଟ ଯଦି ନାଇଁ କରବେ, ଆପଣମାନେ ବିଲକୁଲ ବି ଜାନି ନାଇଁ ପାରନ୍। ଦେଖୁନ୍ ଆଜ୍ଞାକର ୟୁନିକ୍ କଲେକ୍ସନ। ପୁରା ୟୁନିକ୍, ୟୁନିକ୍ ବେଲେ ପୁରା ୟୁନିକ୍। ଦେଖୁନ୍ ଆଞ୍ଚଲ। ଦେଖୁନ୍ କଲେକ୍ସନ। ଏଟା ବି 1 ମିଟର ମିଲିଯିବା ବ୍ଲାଉଜ ପିସ୍। ଆଜ୍ଞା, ମୁଇଁ ବହୁତ ଠାନେ ଭିଡିଓ ବନାଲିନ, ହେଲେ ଲେକିନ୍ ଏଥିରେ ପୁରା ଆମର ନିଜର ବୁନକର ଏଇଟା। ଆଚ୍ଛା, ଆଚ୍ଛା। ମୁଇଁ ଏନ୍ତା କଲେକ୍ସନ କାହିଁ ଦେଖି ନାଇଁ ଥି, ଏଇଟା ପହେଲା ଦେଖିଲି। ଆଚ୍ଛା, ଆମର ଲାଗି ଆଉ କାଣା ରହେବା ଆଜ୍ଞା? ଏଟା ତ ଥାନ ଡିଜାଇନ ସରଲା, ପେପର ଡିଜାଇନ ଦେଖମା ଏଟା। ଚଲୋ, ଠିକ୍ ହେ। ତ ଆମେ ଦୁସରା ଥାପିକେ ଗତି କର୍ମା, ସବୁଟା ଟିକେ ଟିକେ କରି ଦେଖମା। ଆପଣମାନେ ଦେଖୁନ୍, ଗୁଟେ ନୂଆ ଭେରାଇଟି। Demanding colour. Demanding colour. ଦେଖୁନ୍। ଇ ଡିଜାଇନଟା ବହୁତ ଚଲছে। ଦେଖୁନ୍, ବଡି ସାରା ହାଇଲାଇଟ ୱାର୍କ ରହୁଛେ, ଆଉ ସେ କୁଠି ଗୁଠି ଭିତରେ ରହୁଛେ ଟେରାକୋଟା, ପୁରା ଦିହି ସାରା ଏନ୍ତେ ହିଁ କାମ ରହେବା। ଆର୍ ଆଞ୍ଚଲ ଦେଖିଦେମା କେନ୍ତା ବାନ୍ଧ ପଡୁଛେ, ଅରିଜିନାଲ ସମ୍ବଲପୁରୀ ଆଞ୍ଚଲ ହେ। ଦେଖୁନ୍, ବ୍ଲାଉଜ ପିସ୍ ସହିତ ମିଲବା। ଏଟା 4200 ଟଙ୍କା। 4200 ଟଙ୍କା ଏଟା। 200 ବହୁତ ଡିମାଣ୍ଡିଂ କଲର ଏଟା, ବହୁତ ଚଲছে ଏଟା। ବହୁତ ଚଲୁଛେ। ସାନ ଶାଢ଼ୀ ତ ପାଞ୍ଚ ପିସ୍ ଦିସି, ଏଟା ବଡ଼ ଶାଢ଼ୀ ବି ଆମର ପାଖେ ଆଭେଲେବଲ ଅଛି ପାଞ୍ଚ ପିସ୍। ଏନ୍ତା? ଏନ୍ତା ନାଇଁ କି ଏଟା ଗୁଟେ ଯୋଡ଼େ ଅଛି, ପାଞ୍ଚ ପିସ୍ ଅଛି। ଏ ଦେଖୁନ୍। ଦେଖୁନ୍। ଆପଣମାନେ ଦେଖିଥିବେ ଦୁସରା ଠାନେ ସାନ ଶାଢ଼ୀ ଖାଲି ଡବଲ ଡବଲ ଦେଖୁଥିବେ, ଇନେ ଦେଖୁନ୍ ବଡ଼ ଶାଢ଼ୀ ପାଞ୍ଚ ପାଞ୍ଚ ପିସ୍, ବଡ଼ ଶାଢ଼ୀ ପାଞ୍ଚ ପାଞ୍ଚ ପିସ୍। ଦେଖୁନ୍ କେନ୍ତା ହିସାବେ ଆଜ୍ଞା ଘରେ ଦେଖଉଛନ୍। ତେହେରୁ ଦେଖମା ଆଉ କିଛି ନୂଆ କଲର, ନୂଆ ଡିଜାଇନରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ ଇ ଶାଢ଼ୀ। ପେରେ ପେରେ କଲେକ୍ସନ, ଗୁଟେ ନୂଆ ଡିଜାଇନ, ନୂଆ ଲୁକ୍‌ରେ ଆସୁଛେ। ଦେଖୁନ୍, ବଢ଼ିଆ ମସ୍ତ ବାନ୍ଧ ପଡ଼ିଛେ, ବାପରେ ବାପ, କାମ ତ ପୁରା ଭରି ଭରି ଅଛେ। ଦେଖିପାରୁଛନ୍, ବିଲକୁଲ ବି କେନ୍ସି ଜାଗା ଫାଙ୍କା ନାଇଁନ, ସବୁ ଜାଗାରେ କାମ ହେଇଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍। ଆଚ୍ଛା, ବଢ଼ିଆ ଲାଗଲା ଇ କଲେକ୍ସନ। ଏଟା 4700 ଟଙ୍କା। 4700। ଏଟା ଅଲଗା କଲର ବି ମିଳିଯିବା ଆପଣଙ୍କୁ। ଦେଖମା କେନ୍ତା ଦିଶୁଛି ଯେ। ଦେଖୁନ୍। ଆଚ୍ଛା, ଏଇଟା ରାମା ଗ୍ରୀନ୍ ଆଉ ବ୍ଲୁ କଲର ଅଛି। Blue colour. Colour ଲାଗି ପୁରା ଲୁକ୍‌ଟା ଚେଞ୍ଜ ହେଇଯାଉଛେ। ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ହେଇ ସମାନ ଦାମ ରହେବା? ସମାନ ରେଟ୍। ସମାନ ରେଟ୍ ରହେବା। 4700। ହଁ, ଚଲ। ଏ ଦେଖୁନ୍ କଲେକ୍ସନ୍, 4700 ରହେବା, ସବ୍ ବ୍ଲାଉଜ ପିସ୍ ବାଲା, ନାଇଁ କେଁ? ଠିକ୍। ଏଥର ଦେଖମା ଆଉ କିଛି ନୂଆ ଭେରାଇଟି। ସବୁ ନୂଆ ଡିଜାଇନ। ଏ ଦେଖୁନ୍, ନୂଆ ଡିଜାଇନ। ରାମା ଗ୍ରୀନ୍ ରେ। ରାମା ଗ୍ରୀନ୍ ରେ। ଏ ଦେଖୁନ୍, ରାମା ଗ୍ରୀନ୍ ରେ ନୂଆ ଡିଜାଇନ ସମ୍ବଲପୁରୀ ଶାଢ଼ୀ। ଠିକ୍। ତ ଦେଖିଦେମା ଇତାର ଇନସାଇଡ୍ ୱାର୍କ କେନ୍ତା ରହୁଛେ। ଦେଖୁନ୍, ଟୋଟାଲ ବଡିର ୱାର୍କ ଦେଖିପାରଲେ। ଆର୍ ଇତାର ଆଁଚଲ ସାଇଡ୍‌ଟା ବି ଦେଖୁନ୍। 4300 ଟଙ୍କା। 4300 ଟଙ୍କା। ଯୁଡ଼ା ମିଳିଯିବା। କେନ୍ଟା? ଏଇଟା ବି ଯୁଡ଼ା ମିଳିଯିବା। ଯୁଡ଼ା ମିଳିଯିବା। ସବୁ ଯୁଡ଼ା ମିଳିଯିବା ପ୍ରାୟ। ଠିକ୍। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଏ ଦେଖୁନ୍, ଭେରାଇଟି ଦେଖୁନ୍। ଆରେ ୱାହ, ଡବଲ ଧଡ଼ି ଆଜ୍ଞା। ଡବଲ ଧଡ଼ି। ଡବଲ ଧଡ଼ି ଦେଖୁନ୍। ସାଇନିଂ ଦଉଛେ ପୁରା। ସାଇନିଂ ସହିତ ରହୁଛେ 3D work. Shining ସହିତ 3D work ରହୁଛେ। ଦେଖିପାରୁଛନ୍ ପୁରା ଭେରାଇଟି ଦେଖୁନ୍, ବାପ ରେ ବାପ, ମସ୍ତ ଲାଗୁଛେ, ବହୁତ ଖାସ୍ କଲେକ୍ସନଟେ ହେଇଛେ। ଆଁଚଲ ବି ଦେଖୁନ୍ କେତେ ବଡ଼ ଅଛେ, ଦେଖୁନ୍। ଆଚ୍ଛା, ଆଚ୍ଛା, ବନେ ଖାସ୍ ଲାଗଲା ଇ କଲେକ୍ସନଟା। ଏଇଟା ମାତ୍ର 4800 ଟଙ୍କା। 4800 ଟଙ୍କା। 800 ଟଙ୍କା। ଏଇଟା ବି ଆପଣଙ୍କୁ ଯୁଡ଼ା ମିଳିଯିବା। ଇନ ସବୁ ଯୁଡ଼ା ମିଳିଯିବା ପ୍ରାୟ। ସବୁ। କହବା କେ ନାଇଁ ପଡ଼େ। କହବା କେ ନାଇଁ ପଡ଼େ ଆପଣଙ୍କୁ। ଦେଖୁନ୍, ଇ କଲେକ୍ସନ ପୁରା ସାଇନିଂ ବାଲା କଲେକ୍ସନ। ସପ୍ଟା ଟିକେ। ସପ୍ଟା ସାଙ୍ଗେ ସାଇନିଂ। ସାଇନିଂ। ଏ ଦେଖୁନ୍, ଦେଖୁନ୍ କେନ୍ତା କାମ ହେଇଛେ। ବାନ୍ଧରେ ସପ୍ଟା ରହୁଛେ, ଆଉ ଦିହି ସାରା ସାଇନିଂ ବଡି ରହୁଛେ। ଦେଖୁନ୍, ରାମା ଗ୍ରୀନ୍ କଲେକ୍ସନ। ଦେଖି ପାରଲେ ପୁରା ଶାଢ଼ୀକେ। ଆଁଚଲ ଦେଖୁନ୍, କେତେ ଆଁଚଲ ସାଇଡ୍ ଦେଖୁନ୍, ପୁରା ବହୁତ ବଡ଼ ଆଁଚଲ ଏ। ଆଁଚଲ। ବ୍ଲାଉଜ ପିସ୍‌ରେ ବି ଆପଣ ଆଁଚଲ, ଏଇ ସପ୍ଟା ଡିଜାଇନ ଟାଇପର ମିଳିଯିବା, ଦେଖୁନ୍। ଆଚ୍ଛା, ସପ୍ଟା ଶାଢ଼ୀରେ ଫେର୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ସପ୍ଟା ଟାଇପର ମିଳିଯିବା। ମାନେ ଏଇଟା ଗୋଟେ ରେୟାର କଥା ଏ। ହଁ, ମାତ୍ର ରେଟ୍ ହଉଛି 6000 ଟଙ୍କା। ଏଇଟା 6000 ରହେବା? 6000 ଟଙ୍କା ଦେବା। ଠିକ୍। ଦେଖୁନ୍, ଏଇଟା ବି ଯୁଡ଼ା ମିଳିଯିବା ଆପଣଙ୍କୁ। ଚଲୋ, ଠିକ୍ ହେ। କହବା କି ନା ପଡ଼େ, ସବୁ ଯୁଡ଼ା ଯୁଡ଼ା। ଭିଡିଓକେ କଣ୍ଟିନ୍ୟୁ କରୁଥାଉନ୍, ଆଉ ଦେଖମା କିଛି ନୂଆ କଲେକ୍ସନ। ତାପରେ ଇହାଦେ ବଡ଼ ଧଡ଼ି ଦେଖମା ଆମେ। ବଡ଼ ଧଡ଼ି ବାଲା। ହଁ। ଚଲୋ, ଠିକ୍ ହେ। ଇତାର ପରେ ଆମେ, ଇ ଥାପିର ପରେ ଆମେ ଆଉ କିଛି ପ୍ରିମିୟମ କଲେକ୍ସନ ଦେଖମା, ଯେନ୍ଟା କି ଆଜ୍ଞା ଗଲା ଥର, ଗଲା ଭିଡିଓରେ ଟିକେ ଆପଣଙ୍କର ମନ ଦୁଃଖ ହେଇଥିଲା, ଆପଣ ବହୁତ ଖାସ୍ ଖାସ୍ କଲେକ୍ସନ ଦେଖେଇ ନାଇଁ ପାରିଥିଲେ। ଟାଇମ୍ ନାଇଁ ହେଇପାରେ। ଟାଇମ୍ ନାଇଁ ହେଇପାରିଲା, ଭିଡିଓ ବହୁତ ଲଙ୍ଗ ହେଇଗଲା। ଏଇଟା ସବୁ ଦେଖା। ଇଥର ସବୁ ଦେଖାବେ। ଆଁଚଲ ଦେଖୁନ୍। ଏ ଦେଖୁନ୍, ଏ ଦେଖୁନ୍, ବଡ଼ ଧଡ଼ି ଶାଢ଼ୀ। ଦେଖୁନ୍, ପୁରାପୁରି ଝାକାସ୍ କଲେକ୍ସନଟେ ଆପଣମାନେ ଏଇଟା ଦେଖି ପାରବେ। ଏ ଦେଖୁନ୍, ଡବଲ ଧଡ଼ି, ରାମା ଗ୍ରୀନରେ ଆଉ ଧଡ଼ି ବାନ୍ଧରେ। ଆପଣମାନେ ଫାର୍ଷ୍ଟ ଟାଇମ୍ ଏନ୍ତା କାମ ଦେଖବେ, ଯଦି ନୋଟିସ୍ ନାଇଁ କରି ତ ଭଲସେ ଦେଖୁନ୍, ଏନ୍ତା 3D pattern ରହେବା ବାନ୍ଧ ମେଧେ। ଆଚ୍ଛା। ମେରୁନ୍ ଧଡ଼ି ଦେଖୁନ୍। ଆଁଚଲ କେତେ ବଡ଼ ଅଛେ ଦେଖୁନ୍। ତ ଆଉ ଏନ୍ତା କାଣା ମାନେ ରେୟାର କଲେକ୍ସନ ରଖିଛନ୍ ଆଜ୍ଞା? ସବୁ ଅଛେ, ଦେଖୁନ୍ ଅଛି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଜି ଆମେ ପୁରା ଆଗେ ଆଗର ଯାହା କଲେକ୍ସନ ଅଛେ ସବୁ କଭର କରମା। ଦେଖୁନ୍, ଆର୍ ଗୁଟେ ଡବଲ ଧଡ଼ି କଲେକ୍ସନ, ପର୍ପଲ ବଡି ଆଉ ନୀଲି ଧଡ଼ି ଆଉ ନୀଲି ଆଁଚଲ, ଡବଲ ଧଡ଼ିରେ ଦେଖୁନ୍ ଲୁକ୍ କେନ୍ତା ଆସୁଛେ। ତ ଟିକେ ପାଖୁ ଦେଖାମା ଇ ଶାଢ଼ୀକେ କେନ୍ତା ଦିଶୁଛେ ଯେ। ଦେଖି ପାରଲେ ଆପଣମାନେ, ଆଁଚଲ ସାଇଡ୍‌ଟା ବି ଦେଖିଦେମା। ବିହା ସିଜନ, ମ୍ୟାରେଜ ପାର୍ଟି ସିଜନ ଆସି ଯାଇଛେ। ଦେଖୁନ୍ କେନ୍ତା କଲେକ୍ସନ ହେଇଛେ। ଆଚ୍ଛା, ଆଉ କାଣା ବାହାରି ଯିବା? ବଡ଼ ଧଡ଼ି ତ ବହୁତ ଦେଖୁଛନ୍, କେତେ ବଡ଼ ଧଡ଼ି ଅଛେ ଦେଖୁନ୍। ଆରେ ବାପ ରେ ବାପ, ଆରେ ବାପ ରେ ବାପ! ଦେଖୁନ୍, ଏ ଦେଖୁନ୍ କଲେକ୍ସନ କେନ୍ତା ହେଇଛେ। ଇଟାକେ ଟିକେ ଭଲସେ ଦେଖମା ଆଜ୍ଞା। ଭଲସେ ଦେଖମା। ବହୁତ ଜୋରସୋର ଚଲୁଛେ ଇହାଦେ ଏନ୍ତା ଧଡ଼ି ବାଲା ଶାଢ଼ୀ। ଆଉ ସମସ୍ତଙ୍କୁ ବି ମାନୁଛେ ବି ଇ ଶାଢ଼ୀ। ମାନୁଛେ ପୁରା। ଡିମାଣ୍ଡିଂ ଶାଢ଼ୀ। ଡିମାଣ୍ଡିଂ ଶାଢ଼ୀ। ଦେଖୁନ୍, ଯିଏ ବି ପିନ୍ଧିଲେ ସମସ୍ତଙ୍କୁ ସୁଟ୍ କରୁଛେ। ତ ଆଜ୍ଞା, ବରପାଲିରୁ ଖାସ୍ ଆପଣଙ୍କୁ ଆମକୁ ଇ ଶାଢ଼ୀ କେତେ ଟଙ୍କା ପଡ଼ିଯିବା? ଏଟା ମାତ୍ର 6800 ଟଙ୍କା। ମାତ୍ର? ମାତ୍ର 6800। ମାତ୍ର 6800। 6800 ଲାଗ୍ବା। ଦେଖୁନ୍, ଦେଖୁନ୍, ଜଲଦି ଜଲଦି ବୁକିଂ କରିନଉନ୍, ନା ହେଲେ ଆର୍ କିଏ ଘିନି ନେଇ ଯିବେ। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ବାପ ରେ ବାପ, ଡବଲ ଧଡ଼ିର ପ୍ରିମିୟମ କଲେକ୍ସନ ମାନେ ଦେଖୁନ୍, ପୁରା ଲକ୍ଜରୀ କଲେକ୍ସନ ହେ, ଦେଖି ପାରୁଛନ୍। ଆଁଚଲ ସାଇଡ୍ ଦେଖୁନ୍, ଯାହାକୁ ଭଲ୍ ଲାଗୁଛେ ଫଟାଫଟ ବୁକିଂ କରିନଉନ୍। 6200 ଟଙ୍କା। କାଣା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଅଛି। क्या बात है, ବ୍ଲାଉଜ ପିସ୍ ୱାର୍କ, ଡବଲ ଧଡ଼ି ଶାଢ଼ୀ ମାତ୍ର 6200 ଟଙ୍କାରେ। ଦେଖମା, ଆର୍ କେନ୍ କିସମର ଶାଢ଼ୀ ଆଜ୍ଞା କରି ଆମକୁ ଦେଖଉଛନ୍। ଦେଖୁନ୍, ପୁରା ଭଲସେ ଦେଖୁନ୍ କେନ୍ତା ହେଇଛେ। ଏ ତରିକା ଆଠ ଧଡ଼ି ସମ୍ବଲପୁରୀ ଶାଢ଼ୀ, ପୁରା ମଲ୍ଟି କଲର କଲେକ୍ସନ ହେ। ପୁରା ଭଲସେ ଦେଖୁନ୍। ବଢ଼ିଆ, ବଢ଼ିଆ, ମସ୍ତ ଲାଗଲା। ଆର୍ ପୁରା ବଡି ସାଇଡ୍‌ଟା ଦେଖି, ଆଁଚଲ ସାଇଡ୍‌ଟା ଦେଖିଦେମା। ବଢ଼ିଆ। ଆଠ ଧଡ଼ି କେତେ ଲଗାବେ ଆଜ୍ଞା? ଏଟା ମାତ୍ର 7000 ଟଙ୍କା। 7000 ଟଙ୍କା, 7000 ଟଙ୍କା। ବାପରେ, ଯେନ୍ କଲେକ୍ସନ ଦେଖିଲେ ମନଟା ଲୁଭେଇ ଯାଉଛେ, କେନ୍ଟା ନେମି, କେନ୍ଟା ନେମି, ଏନ୍ତା ମନଟା ହେଇଯାଉଛେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ମନ ତନ ଧ୍ୟାନ ଦେଇକରି କଲେକ୍ସନ ଦେଖବେ, ବିଲକୁଲ ଭିଡିଓକେ ସ୍କିପ୍ ନାଇଁ କରବେ, ନାହେଲେ ଭେରାଇଟି ମାନେ ଆପଣମାନେ ମିସ୍ କରିନେବେ। ଦେଖୁନ୍। ଆଞ୍ଚଲ ଦେଖୁନ୍। କେତେ ଭଲ୍ ଆଞ୍ଚଲ। ଇଟା ବଢ଼ିଆ। ଇଟା କେତେ ତକ୍ ଆସବା? ଏ 6500 ଟଙ୍କା। ଇଟା 6500। 6500। ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ 6500 ଟଙ୍କାରେ। ବଢ଼ିଆ। ଆଉ ଦେଖୁନ୍, ପୁରା ଧଡ଼ି ଦେଖୁନ୍ କେତେ ଅଛି। ଆଜ୍ଞା, ଜଲଦି ଜଲଦି ଟିକେ ଭଲସେ ଦେଖୁନ୍। ଆରେ ବାପରେ, ଉଷାର ଉଷାର ଧଡ଼ି। ପୁରା। ଫେର୍ ଚାରଟା ଆସୁଛେ। ଦେଖୁନ୍। ଦେଖୁନ୍। ଆପଣମାନେ ଦେଖିଲେ ଭାବୁଥିବେ 8000 ଉପରେ ହେବା, ପାଖାପାଖି 10,000 ତକ୍ ତ ଆସିଯିବା, ଏନ୍ତା ଭାବୁଥିବେ। ବାକି କେତେ ତକ୍ ପଡ଼ବା ଯେ ଆପଣ ନିଜେ ହିଁ କ୍ଲିୟର କରୁନ୍। ଇଟା ପୁରା 6700 ଟଙ୍କା ପୁରା। ପୁରା ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍ 6000। 6700 ଟଙ୍କା ପଡ଼ବା। 6700 ଆଜ୍ଞା। ହଁ। ପକ୍କା ଆଜ୍ଞା? ପକ୍କା ଆଜ୍ଞା। ପୁରା ଜବାବ ହେ। ପୁରା ଯିଏ ଭିଡିଓରେ ସେଟା କଲେ ବି ତାଙ୍କୁ 6700 ଟଙ୍କା ଦେଇ। ଯିଏ ବି ନେଲେ 6700 ଲାଗବା। ଦେଖୁନ୍, 6700 ଟଙ୍କା ଲାଗବା। ହଁ, ଦେଖୁନ୍। ଦେଖୁନ୍, ମାଛ ଡିଜାଇନ, ସପ୍ଟା ଡିଜାଇନରେ ସମ୍ବଲପୁରୀ ଶାଢ଼ୀ। ଆଉ ଆପଣମାନେ ଛଅ ଧଡ଼ି, ଆଠ ଧଡ଼ି, 10 ଧଡ଼ି ଦେଖୁଥିବେ, ଇଟା ଦେଖୁନ୍ ପାଞ୍ଚ ଧଡ଼ି ବାଲା ଶାଢ଼ୀ ହେ। ବହୁତ ଖାସ୍ କଲେକ୍ସନ ହେ। ଆଞ୍ଚଲ ବି ଦେଖୁନ୍ ତାର। ଇ ନାଇଁ ଆଜ୍ଞା, ଇଟା ଛଅ ଧଡ଼ି ବାଲା। ଛଅ ଧଡ଼ି। ଛଅ ଧଡ଼ି ବାଲା, ଛଅ ଧଡ଼ି ବାଲା। ଆଚ୍ଛା, ଆଚ୍ଛା। ଆପଣଙ୍କୁ 6500 ଲାଗବା। 6500 ଆସିଯିବା। ବଢ଼ିଆ। ଦେଖମା ଆଉ କେନ୍ କିସମର କଲେକ୍ସନ ବାହାରିବା। ଇ ଥାପିଟା ଆଜ୍ଞା ବିଲକୁଲ ନୁହେଁ ଛୁଇଁବାର ଆପଣ। ବିଲକୁଲ ନୁହେଁ, ଦେଖାମା। ଆଚ୍ଛା, ଆଚ୍ଛା। କଟନ ପାଟ ଦେଖାମା। କଟନ ପାଟ। କଟନ ପାଟ ଦେଖାମା। ଚଲୋ, ଠିକ୍ ହେ। ଦେଖମା କଲେକ୍ସନ। ଦେଖୁନ୍, କଟନ ପାଟର ଭେରାଇଟି। ବାପରେ ଆଜ୍ଞା, ଇଟା ତ ପୁରାପୁରି ପାଟ ଲେଖେ ଥୁଇ ହଉଛେ। ପାଟ ପୁରା। ପୁରା ପାଟ ଲେଖେ ଥୁଇ ହଉଛେ। ସାଇନିଂ ଅଛି ବହୁତ। ସାଇନିଂ ବି ରହୁଛେ, ଆଉ ହେଭି ୱାର୍କ ବି ରହୁଛେ। ଆଞ୍ଚଲ ବି ଦେଖୁନ୍, କେତେ ବଡ଼ ଅଛି। ବାକି ଘିନି ଘୁନା ହେବା କେନ୍ତା ଆଜ୍ଞା ଇଟା? ଘିନି ଘୁନା ହେବା ତ? ହେବା ଆଜ୍ଞା। କେତେ କହୁଛନ୍? ଏଇଟା ମାତ୍ର 7000 ଟଙ୍କା। ଆଚ୍ଛା, 7000 ଟଙ୍କା। 7000 ଟଙ୍କା। ଠିକ୍। ଦେଖୁନ୍, ଅଲଗା କଲର ଦେଖୁନ୍। ଆରେ ବାହ, ମସ୍ତ କଲର ଉପରେ ଇଟା ଗୁଟେ ବାପ୍ତା ପାଟ ଆଣିଛନ୍। ଦେଖୁନ୍, ଗୁଟେ ବହୁତ ମାନେ ଖାସ୍ କଲର କଲେକ୍ସନ। ୱାଶ ନା କଲେ ବି ହେବା, ଇଜି ୱାଶ କରି ପାରବେ। ଆଜ୍ଞା, ଇଜି ୱାଶ ହେବା? ଇଜି ୱାଶ ବି କରି ପାରବେ, ନର୍ମାଲ। ଆଚ୍ଛା, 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 ଆଚ୍ଛା। ତ ମାନେ କିଛି ଖରାପ ନା ହୁଏ ପୁରା। ମାନେ ଡ୍ରାଏ ୱାଶ କରଲେ ଚଲବା, ବାକି ନାଇଁ କରଲେ ବି ଚଲବା। ଇଜି ୱାଶ କଲେ ବି ଆପଣଙ୍କୁ ଚଲବା ଏଇଟା। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଦେଖୁନ୍ ଆପଣମାନେ, ଇ ଶାଢ଼ୀକେ ଡ୍ରାଏ ୱାଶ କରଲେ ବି ଚଲବା, ନାଇଁ ୱାଶ କରଲେ ବି ଚଲବା, ଇଜି ୱାଶ କରି ପାରବେ। ଦେଖୁନ୍, ଏଇଟା ବି କଟନ ପାଟ ହେ। ଦେଖୁନ୍, କଟନ ପାଟ, ଯେନ୍ଟା କି ବାପ୍ତା ପାଟ ବି କହୁଛନ୍, ମାନେ ଗୁଟେ ସୂତା କଟନ ରହୁଛେ ଆଉ ଗୁଟେ ସୂତା ପାଟର ରହୁଛେ। ଦେଖୁନ୍। ଆଞ୍ଚଲ ଦେଖୁନ୍। ବଢ଼ିଆ ଦେଖୁନ୍, ମସ୍ତ କଲେକ୍ସନଟେ ଦେଖାଲେ। ଆଚ୍ଛା, ଆର୍ ବଡ଼ ଧଡ଼ି ଦେଖୁନ୍। ବଡ଼ ଧଡ଼ି। ଆରେ ବାহ, ଦେଖୁନ୍ ଆଜିର କଲେକ୍ସନ ଦେଖୁନ୍। ବାବାରେ ବାପ ରେ ବାପ, ଦେଖୁନ୍ ପୁରା ଚକଚକେଇ ଯାଉଛେ ଭେରାଇଟି। ୟୁନିକ୍ କଲରଟେ ଦେଖୁନ୍ ପୁରା। ନୂଆ ଭୁଆସେନ ମାନକର ଲାଗି ବିଗେଷ୍ଟ ଅପରଚ୍ୟୁନିଟି, ବିଗେଷ୍ଟ ସେଲ୍ ଦେଖୁନ୍, ନୂଆ ଭୁଆସେନ ମାନକର ଲାଗି। ଦେଖୁନ୍ କେନ୍ତା। ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣଙ୍କୁ ହ୍ୟାଣ୍ଡରେ ଏନ୍ତା ୱାର୍କ ମିଲିଯିବା। ଆଜ୍ଞା, ହାର୍ଟ ବିଟ୍ ପୁରା ଖତରନାକ ସ୍ପିଡ୍ ବଢ଼ି ବସୁଛେ। ଟିକେ ଦାମ କ୍ଲିୟର କରିଦଉନ୍। ପୁରା 9000 ଟଙ୍କା ଲାଗବା। ପୁରା 9000। 9000 ଟଙ୍କା। ପୁରା ହୋଲସେଲ ରେଟ୍ 9000। ଦେଖୁନ୍। ଥାନ ଡିଜାଇନ। ଥାନ ଡିଜାଇନ ଦେଖୁନ୍। ସପ୍ଟା ଡିଜାଇନ। ଆରେ ଭାଇ। ନୂଆ ଟାଇପର ସପ୍ଟା ଦେଖୁନ୍। ଆରେ ଭାଇ, ଦେଖୁନ୍ କଲେକ୍ସନ ଭେରାଇଟି। କଫି କଲର ପୁରା। ଆରେ ଭାଇ, ଦେଖୁନ୍, କହବାକେ ଆର୍ ଶବ୍ଦ ନାଇଁ ନ। ଦେଖୁନ୍। ତ ଆପଣମାନେ ଏଟା ହୋଲସେଲ ପ୍ରାଇସରେ ବି ଦେଖୁଛନ୍, ରିଟେଲ ପ୍ରାଇସରେ ବି ଦେଖୁଛନ୍। ଆଚ୍ଛା, କେତେ ବୋଇଲେ କି? 8200। 8200 ଟଙ୍କା। ଆଜ୍ଞା, ନେକ୍ସଟ କଲେକ୍ସନ ରେଡି କରୁନ୍, ଆମେ ଦେଖମା। ଆଜି ଦେଖୁନ୍, ମୁଇଁ ଏନ୍ତା ଉଲ୍ଟେଇ ଦଉଛେ, ଆପଣମାନେ ଫଟୋ ନେଇଯିବେ। ଆରେ ବାହ, ମିଲନ ସପ୍ଟାରେ ଦିଲ୍ ଡିଜାଇନ। ଦେଖୁନ୍ କେନ୍ତା ହେଇଛେ, ରାମା ଗ୍ରୀନ ଆଉ ନୀଲି କଲରରେ ଶାଢ଼ୀ। ଦେଖଲେ ପୁରା ମୁହଁଟା ବି ଦେଖିଦଉନ୍ ପୁରା ଭଲସେ। ହଁ, ତ ପୁରା ଗୁଟେ ଗୁଟେ କରି ଆମେ ସବୁ କଲେକ୍ସନ କଭର କର୍ମା। ଗଲା ଥର ଆମେ ବହୁତ ସାରା କଲେକ୍ସନ ମିସ୍ କରି ନେଇଥିଲା। ଦେଖୁନ୍ ଭେରାଇଟି, ସରଫ କଲର, ଲାଲ କଲର, କଲା କଲର, ଧଲା କଲରରେ ଶାଢ଼ୀ। ଏଟା ସୁମତି ଆଜ୍ଞା ନାଇଁ? ଟିକେ ଲାଇଟ୍ କଲର ସୁମତି ଅଛେ। ବଢ଼ିଆ, ଦେଖିପାରିଲେ ଫଟୋ ନଉଥିବେ, ଭୁଲବେ ନାଇଁ। ପୁରା ଏଇ ଗୁଟା ଥାପିର କଲେକ୍ସନ ଦେଖମା। ଏ ଦେଖୁନ୍। ବାପ ରେ ବାପ, ପୁରା ହେଭି କଲେକ୍ସନଟେ ଦେଖେଇଛନ୍। ବାକି ସମସ୍ତେ ଆପଣମାନେ ଭାବୁଥିବେ ଇଟା କଷ୍ଟମର ଘିଚବାର୍ ଲାଗି କମ୍ ଦାମ ବତଉଛନ୍, ହେନ୍ତା କିଛି ନାଇଁ ନ କି ଆଜ୍ଞା, ହେନ୍ତା ଅଛେ? ନାଇଁ, ହେନ୍ତା ନାଇଁ। ଘରକେ ଜଣେ ଆଇଲେ ବି ହେତ୍କି ରେଟ୍। ହେଇ ରେଟ୍ ପାଇବେ। ମଜୁର ଅଛି ପୁରା। ହଁ, ଟିକେ ଆଜ୍ଞା, ଇତାର ଦାମ ଆମକୁ ଟିକେ କ୍ଲିୟର କରିଦେବେ। ହଁ, କେତେ କହୁଛନ୍ ଇଟା? ପୁରା ହୋଲସେଲ ରେ 7800 ଟଙ୍କା। 7800। 800 ଟଙ୍କା। ଦେଖୁନ୍, ପୁରା ୱାଜିବ ରେଟ୍ ଲଗଉଛନ୍, 7800 ଟଙ୍କା। ଦେଖୁନ୍ ଭେରାଇଟି। କେନ୍ତା ହେଇଛେ। ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା। ତ ଆପଣମାନକୁ ଡରବାର ନାଇଁନ, ଚିନ୍ତା କରବାର ନାଇଁନ, କିଛି ନାଇଁନ। ଆପଣମାନେ ସିଙ୍ଗଲ ପିସ୍ ବି ଘିନବାକେ ଚାହୁଁଛନ୍ ତ ଆସୁନ୍, ଆପଣମାନଙ୍କର ଗାଡ଼ି ଘୋଡ଼ା ତେଲ ଖର୍ଚ୍ଚା ବି ସବୁ କିଛି ବାହାରି ଯିବା ଗୁଟେ ଶାଢ଼ୀରେ। କଲେକ୍ସନ୍ ଏନ୍ତା ଏ, ଆଜ୍ଞାକର ଦାମ ଏନ୍ତା ଏ। ଆ ଦେଖୁନ୍, ଇ ଭେରାଇଟି। ଭେରାଇଟି ଦେଖୁନ୍। କଲର ହେ। ବହୁତ ଡିମାଣ୍ଡିଂ ଶାଢ଼ୀଟା। ଡିମାଣ୍ଡିଂ କଲର, ଡିମାଣ୍ଡିଂ ଶାଢ଼ୀ, ମିଲନ ସପ୍ଟାରେ। ମିଲନ ସପ୍ଟା। ଦେଖୁନ୍ ଭେରାଇଟି। କିଛି ନାଇଁ ହେଲେ ବି ଆପଣମାନେ ଯିବେ 11,000, 12,000 ଆପଣଙ୍କୁ ଇ ଗୁଟେ ଗୁଟେ ଶାଢ଼ୀ ପଡ଼ିଯିବା ଦୁସରା ଠାନୁ ଯଦି ନେବେ। ଆଜ୍ଞା କୋନୁ ନଉନ୍ ପୁରା ହୋଲସେଲ ଦାମରେ। ମାତ୍ର ଏଟା 6300 ଲାଗ୍ବା। ମାତ୍ର 6300। ଦେଖୁନ୍, ଆଁଖ୍ ଖୁଲିକିରି ସପନ ଦେଖଲା ଲେଖେ ଆପଣମାନକୁ ଲାଗୁଥିବା, ଅସତ ଏ, ଠଗ ଏ, ଭଣ୍ଡ ଏ ବୋଲୁଥିବେ, କିଛି ନାଇଁ ନା, ସବୁ ରିଏଲ ଏ। ଏ ଦେଖୁନ୍ ଭେରାଇଟି, ପୁରା ହୋଲସେଲ ଦାମ, ପୁରା ହୋଲସେଲ ଦାମ। ଯେନ୍ଟା ଆପଣମାନକୁ 11-12 ହଜାର ପଡ଼ବା, ସେ ସବୁ ଶାଢ଼ୀ ଆପଣମାନକୁ ଇନେ ହୋଲସେଲ ଦାମରେ ମିଲବା। ଦେଖୁନ୍, ପୁରା ହୋଲସେଲ ଦାମ। ଏନ୍ତା ନାଇଁ ଆପଣମାନକୁ ଇଟା ଖେଚଡ଼ କରା ହଉଛି। ଦେଖୁନ୍ ଭେରାଇଟି। ପୁରା ଟିକେ ଆଜ୍ଞା କ୍ଲିୟର କରୁନ୍, ଇଟା କେତେ କହୁଛନ୍? 6500 ଟଙ୍କା। ଦେଖୁନ୍, 6500। କଲେକ୍ସନ ଦେଖୁନ୍। ତିନିଟା ସପ୍ଟା ଅଛି। ତିନିଟା ସପ୍ଟା, ଗୁଟେ ସପ୍ଟା ହେଲେ ହଁ ବୋଲତୁ। ଏକ, ଦୁଇ, ତିନ୍, ତିନିଟା ସପ୍ଟା। ଦେଖଲେ, କଲେକ୍ସନ କେନ୍ତା ରହୁଛେ, ଆର୍ ଆଜ୍ଞା ଦାମ କେନ୍ତା ରହୁଛେ। ଆର୍ ଦେଖୁନ୍। ଇ ଶାଢ଼ୀଟା ଆମର ଡିମାଣ୍ଡିଂ ରହେସି, ପ୍ରାୟ ସବୁ ଥର ରହେସି। ହଁ, ଇ ଶାଢ଼ୀଟା। ହଁ, ହଁ। ଇ ଶାଢ଼ୀଟା ଖାଲି ଯୁଡ଼େ ଅଛି, ଲେକିନ୍ ଗୁଟେ ବୁକ୍ ହେଇ ସାରିଲାନ ଅଲରେଡ଼ି। ଗୁଟେ ଅଲରେଡ଼ି ବୁକ୍ ହେଇ ସାରିଛେ। ମାତ୍ର ଇହାଦେ ଗୁଟେ ପିସ୍ ଅଛି। ଆଚ୍ଛା, ତ ଯାହା ଆମର କଲେକ୍ସନ ସବୁବେଲେ ନାଇଁ ଥାଏ ଆଭେଲେବଲ୍। ଆଚ୍ଛା, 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 ଆଚ୍ଛା। ସବୁବେଲେ ସରି ଯାଏସି ଷ୍ଟକ୍। ସରି ଯାଏସି, ନାଇଁ କେଁ? ହଁ। ତ ଇ ଶାଢ଼ୀ ଯାହାକୁ ଦରକାର ଅଛେ, ଟିକେ ଜଲଦି ଟିକେ ବୁକ୍ କରିଦଉନ୍, ମାତ୍ର ଗୁଟେ ପିସ୍ ଅଛେ, ବର୍ତ୍ତମାନ ଗୁଟେ ପିସ୍ ଅଛେ, ଗୁଟେ ପିସ୍ ଅଲରେଡ଼ି ବୁକ୍ ହେଇ ସାରିଛେ। ତ ଆଜ୍ଞା, ଆଉ କିଛି କଲେକ୍ସନ ଦେଖୁନ୍। ଆମର ଲାଗି ଆଉ କାଣା ନୂଆ ରହିଯାଇଛେ। ଏ ଦେଖୁନ୍, ଆରେ ୱାହ, ଡିଜାଇନର ଶାଢ଼ୀ ଆଜ୍ଞା, ଡିଜାଇନର ଶାଢ଼ୀ। ତଲେ ଉପରେ ଉସାର ଉସାର ଧଡ଼ି ସପ୍ଟା ଦେଖୁନ୍, ମଝି ପାର୍ଟଟା ପୁରାପୁରି ବ୍ଲାକ୍ ରହେବା, ପ୍ଲେନ୍ ରହେବା, ଆଉ ତଲ୍ ଉପର କାମ ରହେବା। ପିଓର, ପିଓର 120 ସୂତା। ଆଉ ଆପଣମାନେ ଯେନ୍ କେ ବି ଶାଢ଼ୀ ଘିନି ଯାଉଛନ୍, ଏନ୍ତା ଛୁଇଁକିରି ଦେଖବେ, ଆପଣମାନଙ୍କୁ ଦରଖଦର ଲାଗୁଛେ କି ପାଲିଶ ଲାଗୁଛେ, ଆପଣମାନେ ନିଜେ ଜାନିପାରବେ। ଯଦି ପାଲିଶ ଲାଗୁଛେ ତ ଜାନବେ ବହୁତ ବଢ଼ିଆ ଅଛେ। ଆଉ ଦେଖୁନ୍, ଇତାର ମାନେ ବୁନେଇର ଲାଇନିଂ ଦେଖୁନ୍ କେତେ କ୍ଲିୟର ରହୁଛେ। ଆଉ ଇନୁ ଦେଖୁନ୍, ଜାଲି ଜାଲି ବିଲକୁଲ ବି ନାଇଁନ, ଫାକା ଫାକା ବିଲକୁଲ ବି ନାଇଁନ, ପୁରା ଟାଇଟ୍ ବୁନେଇ ଅଛେ। ମାନେ ଇତାର କ୍ୱାଲିଟି 100% ଏକ ନମ୍ବର ଅଛେ। ଏଟା ମାତ୍ର 4200 ଟଙ୍କା। 4200 ଟଙ୍କା ରହେବା। ଆମେ ଆଉ କିଛିଟା କଲେକ୍ସନ୍, ଆର୍ କିଛିଟା କଲେକ୍ସନ୍ ଦେଖୁନ୍ ଆଜ୍ଞା, ଆମର୍ ପାଖେ ଆଉ ବି ଟାଇମ୍ ଅଛେ। ଟାଇମ୍ ଅଛେ ଆମର୍ ନେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍ କେନ୍ତା ହେଇଛେ। ଡବଲ ଧଡ଼ିର ଚକଚକି ସମ୍ବଲପୁରୀ ଶାଢ଼ୀ, ପୁରା 3D ଲେଖେ କଲର୍ ଆଉ ଡିଜାଇନ୍ ଦେଖିପାରୁଛନ୍, ପୁରାପୁରି ଫ୍ୟାନ୍ସି ପ୍ୟାଟର୍ନ ହେ। ବାକି ସମ୍ବଲପୁରୀ ଶାଢ଼ୀ ହେ। ରାମା ଗ୍ରୀନରେ ପୁରା। ରାମା ଗ୍ରୀନରେ ପୁରା ଚମକିଲା ଶାଢ଼ୀ ଦେଖୁନ୍। ଶାଢ଼ୀ ଦେଇଛେ, ବଟ୍ ଏ ରାମା ଗ୍ରୀନର ଧଡ଼ି ଏଇଟା। ଧଡ଼ି ହେ। ରାମା ଗ୍ରୀନରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଆଚ୍ଛା, କେତେ, କେତେ? ମାତ୍ର 5000 ଟଙ୍କା। ମାତ୍ର ଆଜ୍ଞା, 5000 ଟଙ୍କାରେ ଶାଢ଼ୀ ଆପଣମାନେ ଦେଖୁନ୍, ମ୍ୟାରେଜ୍ ପାର୍ଟି ମାନଙ୍କୁ ଯଦି ପିନ୍ଧିଛନ୍ ବେଲେ ଆପଣମାନଙ୍କର ବଲ୍ଲେ ବଲ୍ଲେ ହଉଥିବା ଖାଲି। ରାମା ଗ୍ରୀନ। ରାମା ଗ୍ରୀନ କଲେକ୍ସନ୍ ଦେଖୁନ୍। କଲେକ୍ସନ୍ ପହିଲା ଦେଖୁନ୍, ଦାମର ଚିନ୍ତା ଆପଣମାନେ ନାଇଁ କରୁନ୍, ଆପଣଙ୍କୁ ବଢ଼ିଆ ରେଟ୍ ଲଗେଇଦେବେ। ବାକି ବେପାରୀ ମାନଙ୍କର ଲାଗି ଆଉ ବଲ୍କରେ ନେବା ଲାଗି ଆଜ୍ଞା ତାଙ୍କର ଲାଗି ଅଲଗା ରେଟ୍ ନାଇଁ? ଅଲଗା ରେଟ୍। ଅଲଗା ରେଟ୍ ତାଙ୍କର। ତ ସେଟା ଭିତିରିଆ କଥାବାର୍ତ୍ତା ଲାଗବେ, ଆଜ୍ଞାଙ୍କର ସାଙ୍ଗେ ଭିତିରିଆ କଥାବାର୍ତ୍ତା ଲାଗବେ। ଦେଖୁନ୍। ଆଞ୍ଚଲ ବି କେତେ ବଡ଼ ଅଛି। ଆର୍ ବି ଦେଖୁନ୍ ଆଜ୍ଞା, ଆର୍ ଦୁଇ ଚାର୍ ଖଣ୍ଡ ଦେଖୁନ୍। ଦେଖୁନ୍, ତ ଆମେ ଆଉ ଦୁଇ ତିନିଟା କଲେକ୍ସନ୍ ଦେଖିଲା ପରେ ଆଜ୍ଞାଙ୍କର ବିଦା ନେମା। ଦେଖୁନ୍ ଭେରାଇଟି। କଲେକ୍ସନ ଅଛି ଦେଖୁନ୍। ଆରେ ବାহ। ଆଜ୍ଞା, ଏନ୍ତା ଦେଖାଲେ ମଜା ନାଇଁ ଲାଗେ, ଟିକେ ଫୁଲ୍ ଡିସପ୍ଲେ କରୁନ୍, ଟିକେ ଫୁଲ୍ ଡିସପ୍ଲେ କରୁନ୍। ଫୁଲ୍ ଡିସପ୍ଲେ ନାଇଁ କଲେ ମଜା ନାଇଁ ଲାଗେ। ଏ ଦେଖୁନ୍, ଦେଖୁନ୍ ପ୍ୟାଟର୍ନ ମାନେ ଦେଖୁନ୍, ବକ୍ସ ବକ୍ସ ଭିତରେ କେନ୍ତା କାମ ରହୁଛେ। ତ ଅଲମୋଷ୍ଟ ଆପଣମାନେ ପୁରାପୁରି ଶାଢ଼ୀକେ ଭଲ ଭାବେ ଦେଖି ସାରିଛନ୍। ଦେଖୁନ୍। ଆଞ୍ଚଲ ସାଇଡ୍ କେତେ ବଡ଼ ଆଞ୍ଚଲ ଅଛି। ବଢ଼ିଆ, ବଢ଼ିଆ। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛେ? ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ବି ଅଛି, କଭାର ନା ପଡ଼େ। ପଦେ ଥି କ୍ଲିୟର କରୁନ୍ ଆଜ୍ଞା, କେତେ ଲଗାବେ ଆମକୁ? ପୁରା 5000 ଟଙ୍କା ଲଗାବେ। ଆର୍ ଫାଇନାଲ ବତଉନ୍ ଆଜ୍ଞା। ଫାଇନାଲ 5। 5? 5। ଆଚ୍ଛା, 5 ଆମକୁ ଇଟା ପଡ଼ିଯିବା। ତ ଆଜ୍ଞା, ଏନ୍ତା କରୁନ୍, ଆମକୁ ଲାଷ୍ଟ ପିସ୍ ଦେଖୁନ୍, ପୁରାପୁରି ଏଣ୍ଟିକ୍ ପିସ୍ ହେବାର କଥା, ଯେନ୍ଟା କି ବରପାଲିରେ ଖୁଜଲେ ବି କାହିଁ ନାଇଁ ମିଲତା, ନାଇଁ ମିଲେ। ଦେଖୁନ୍ କଲେକ୍ସନ୍, କଲେକ୍ସନ୍ ଦେଖୁନ୍ କେନ୍ତା ହେଇଛେ, ଆପଣଙ୍କୁ ଟିକେ ଭଲସେ ଦେଖା ହେବା। ଦେଖୁନ୍ ଭେରାଇଟି, ବଢ଼ିଆ ବଢ଼ିଆ। ତ ପୁରା ଭଲ୍ କରି ତାକେ ଦେଖିଦେମା କେନ୍ତା ଦିଶୁଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଓହ ଭାଇ, ପୁରା ଝକାସ କଲେକ୍ସନଟେ ହେଇଛେ। ମୁହଁଟା ବି ଦେଖେଇଦେବେ। ଆଞ୍ଚଲ ବି ଦେଖେଇଦେମା। ଦେଖୁନ୍ ପୁରା ଭଲ୍ ଭାବେ। ତ ଦେଖି ପାରଲେ, ଯଦି ଭଲ୍ ଲାଗୁଛେ ଜଲଦି ଜଲଦି ଆଜ୍ଞାକୁ ହ୍ୱାଟ୍ସଅପ୍ କରିଦଉନ୍ ଇ ଶାଢ଼ୀର ଫଟୋକେ। ତ କିଛି ଆଜ୍ଞା ମେସେଜ ପହୁଞ୍ଚାବାକେ ଚାହୁଁଛନ୍? ଦେଖୁନ୍, ଇନ ତ ସବୁ ହୋଲସେଲ ରେଟ୍ ଲଗା ହଉଛେ। ହଁ। ଆପଣଙ୍କୁ ଅନଲାଇନ ଅଫଲାଇନ ଦୁଇଟା କରିବେ। ଅନଲାଇନ ବି ଯଦି କରୁଛନ୍ ଯେ, ଫଟୋଟା ସ୍କ୍ରିନଶଟ ପଠେଇଦେବେ ହ୍ୱାଟ୍ସଅପ୍ ରେ, ଆଉ ପେମେଣ୍ଟ କରିଦେବେ ଆଉ ଫୁଲ୍ ଆଡ୍ରେସ ଦେଇଦେବେ। ଆମେ ପୋଷ୍ଟାଲ ଦ୍ୱାରା ପଠେଇଦେମୁ ଆପଣଙ୍କୁ। ଅଚିନ୍ତା ପହଞ୍ଚିବା। ଅଚିନ୍ତା ପହଞ୍ଚିଯିବା। ଚାଲ, ଠିକ୍ ହେ। ତ କଥାବାର୍ତ୍ତା ଥି ବେଶୀ ସମୟକେ ଆମେ ଅକ୍ଷୟ ନାଇଁ କରୁଁ, ଭିଡ଼ିଓକେ ଏଣ୍ଡ କରୁଛୁଁ। ବହୁତ ଜଲଦି ଆପଣଙ୍କ ସହିତ ଆଉ ଗୋଟେ ନୂଆ ଭିଡ଼ିଓରେ ଭେଟଘାଟ ହେବା। ଠିକ୍, ତ ଆଜ୍ଞା ଏଣ୍ଡ କର୍ମା। ହଁ। ଏକ, ଦୁଇ, ତିନି, ଜୁହାର ଆଜ୍ଞା। ନମସ୍କାର।